ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ଶ୍ରିୟା ଆପଣମାନକେ ସ୍ୱାଗତ କରୁଛେ ମୋର୍ ଚ୍ୟାନେଲ୍ ସମ୍ବଲପୁରୀ ବ୍ଲଗର ଶ୍ରିୟାରେ। ଏବେ ତ ଥଣ୍ଡା ମାସ ବି ଷ୍ଟାର୍ଟ ହେଇଗଲାନ, ଆଉ କାର୍ତ୍ତିକ ପୁନି ଦିନୁ ପୁରା ଥଣ୍ଡାଟା ଜନା ପଡ଼ଲାନ ପୁରା। ଆଉ ଥଣ୍ଡା ମାସେ ଇଭିନିଂ ଟାଇମରେ ବୁଲବାର୍ ଲାଗି କାହାକେ କାହାକେ ପସନ୍ଦ ଲାଗ୍ସି? ମୁଇଁ ତ ଏଇଟା ବୁଲି ବାହାରଲି, ତ ଚାଲୁନ୍ ପହେଲା ଭିଡିଓଟାକେ ଷ୍ଟାର୍ଟ କରିଦେମା। ଆଉ ମୁଇଁ ଇଟା ପଲେଇ ଆସଲିନ ଇନକେ ମୀନା ବଜାର ବୁଲବାର୍ ଲାଗି। ବହୁତ ଦିନ ହେଲାନ ମୀନା ବଜାର ଆସିଛେ, ତ ମୁଇଁ ଆସବି ଆସବି କହିକିନା ନି ଆସି ପାରୁଥିଲି। ଆଉ ମୁଇଁ ଏକଲା ନି ଆସି, ମୋର୍ ସାଙ୍ଗ ଗୁଟେ ସାଙ୍ଗେ ଆସିଛେ। ଆଉ ଆଜିକା ମୀନା ବଜାର ଆସଲା ବେଲେ ନା ଦେଖଲି କି ଏତେ ଭିଡ଼ ଭାଡ଼ ନିନ। ଅଲଗା ଦିନ ଯେନ୍ତା ଭିଡ଼ ଥିସି, ଆଜିକା ପୁରା ଭିଡ଼ କମି ଯାଇଛେ। ଆଉ ମୁଇଁ ଆସିଥିଲି ରିତୁ ସାଙ୍ଗେ। ଆପଣମାନକେ ଥରେ ଦୁଇଥର ମୋର୍ ବ୍ଲଗରେ ତାଙ୍କେ ମୁଇଁ ଦେଖେଇଥିଲି, ତାଙ୍କର୍ ସାଙ୍ଗେ ମୁଇଁ ଆସିଥିଲି ମୀନା ବଜାର ବୁଲବାର୍ ଲାଗି। ଆଉ ଆପଣମାନକେ ବି ଦେଖଉଛେଁ କେନ୍ତା କାଣା ସାମାନ ମାନ ଆସିଛେ ଯେ, ଆଉ କେନ୍ତା କାଣା ଦୁକାନ ବଜାର ଲାଗିଛେ ଯେ। ଆଉ ମୁଇଁ ଇଟା ପହେଲା ଥର ମୀନା ବଜାର ଆସିକିନା କିଛି ଘିନା କିନା ନି କରିନ। ଆଉ ରାଇଡ୍ ମାନକେ ବସ୍ମୁ କହୁଥିଲୁ, ବାକି ଆଜି ବେଶୀ ଲୋକ୍ ଭିଡ଼୍ ନି ଥିଲେ, ହେନ୍ତା ଜଣେ ଦୁଇ ଜଣ ନ ଆସୁଥିଲେ ରାଇଡ୍ ଲାଗି, ତ ହେଥିର୍ଲାଗି ଆଉ ନି ବସିନ। ଆଉ ଇନେ ଆସ୍ଲୁ, ମୀନା ବଜାର ଆସ୍ଲେ ତ ମଥୁରା କେକ୍ ଯେନ୍ତା ହେଲେ ବି ଖାଏବେ। ଆଉ ତାରପରେ ଇଟା ପଲେଇ ଆସ୍ଲୁ ଆମର୍ ଇନର୍ ଫୁଡ୍ କୋର୍ଟକେ ଖାଏବାର୍ ଲାଗି। ଆଉ ଦେଖୁଁ କାଣା କାଣା ଖାଏମୁ ଯେ ଫେର୍ ଏଖେନ୍ ଡିସାଇଡ୍ କରୁଛୁଁ, ଫେର୍ ଅର୍ଡର୍ କରି ସାରଲେ ଫେର୍ ଆପଣମାନକେ ଦେଖାବି କାଣା କାଣା ଖାଏମୁ ଯେ। ହେନ୍ତା ବି ବାହାରକେ ଗଲେ ଆଉ ବିନା ଖାଇକିନା ଆଏବେ, ହେନ୍ତାଟା ଭଲ୍ ନି ଲାଗେ। ଫେର୍ ସାଙ୍ଗ ଗୁଟେ ସାଙ୍ଗେ ଥିଲେ ତ ଖାନାର ମଜାଟା ଆହୁରି ଦୁଇ ଗୁଣା ବେଶୀ ହେଇଯିସି। ବେଲେ ହେଥିର୍ ଲାଗି ଆମେ ଆମର୍ ଅର୍ଡର୍ ବି ଦେଇଦେଲୁନ। ଆଉ ଏଖେନ୍ ଆମର୍ ଖାନା ରେଡି ହେଇଯାଇଥିବାନ। ଆଉ ଏଟା ଦେଖୁନ୍, ପହେଲା ଆସ୍ଲା ଆମର୍ ଚାଉମିନ୍ ମଞ୍ଚୁରିଆନ୍ ମିକ୍ସ। ତ ବହୁତ ଟେଷ୍ଟି ଥିଲା ସବୁ ଖାନା ପିନା। ସୁନ୍ଦରଗଡ଼େ ଏତ୍କି ଦିନ ରହିକିନା ବି ଆମେ ଦୁଇ ଜଣ ଭେଟ୍ ଘାଟ୍ ନି ହେଇଥିଲୁ। ତ ପହେଲା କରି ଏଇଟା ଭେଟ୍ ଘାଟ୍ ହେଲୁ। ବହୁତ ଦିନୁ କଥା ହଉଥିଲୁ ଭେଟମା ଭେଟମା କହିକିନା, ଫାଇନାଲି ଆଜି ସେ ଦିନ ଆସିଗଲା ଯେବେ ଆମେ ଦୁଇଟା ଭେଟ୍ ହେଲୁ। ଆଉ ବହୁତ ହି ଭଲ୍ ଲାଗଲା। ଫେର୍ ନେକ୍ସଟ ପ୍ଲାନ୍ କରୁଛୁଁ କେଭେ ଫେର୍ ଭେଟ୍ ହେମୁ ଯେ, ସେ ସବୁ ବି ଭିଡିଓ ଆସ୍ବା ଯେ ସିଓର ଆପଣମାନେ ଦେଖବାର୍ ଲାଗି ପାଏବେ। ତ ଏଇଟା ଆମେ ଘରକେ ବାହାରି ଯାଇଥିଲୁ ନ, ପହେଲା ମୁଇଁ ରିତୁକେ ଛାଡ଼ବି ଆଉ ତାରପରେ ଯାଇକିନା ଆମର୍ ଘରକେ ଯିବି। ଆଉ ଏଇଟା ଫଟୋ ବି କ୍ଲିକ୍ କରିଥିଲୁ। ଆଉ ଏଇଟା ମୁଇଁ ଘରକେ ପଲେଇ ଆଇଲି ରିତୁକେ ଛାଡ଼ିକିନା। ଆଉ ବାଲ୍ ଟିକେ ଖୁଲଲେ ଭଲ୍ ଲାଗୁଛେ ନା। ମୁଇଁ ହେୟାର କଟ୍ କରଲା ଦିନୁ ନା ପୁରା କ୍ଲଚିଂ କରିଦଉଥିସି, ବାଲ୍ ବିଲକୁଲ ନି ଖୁଲି। ବେଲେ ଏଖେନ୍ ଆସିକିନା ଖୁଲିକିନା ଦେଖଲି ବେଲେ ମତେ ବହୁତ ଭଲ୍ ଲାଗଲା। ଆଉ ସବୁଆଡ଼େ ବୁଲାବୁଲି କରିକିନା ଆସିଲୁ। ଜାନୁଛେଁ ଭିଡ଼ିଓଟା ବହୁତ ଛୋଟ ହେଇଗଲା, ବାକି ଆମେ ହେନ୍ତା ହିଁ ନର୍ମାଲ ସବୁଆଡ଼େ ବୁଲଲୁ। ଆଉ ମୀନା ବଜାର ତ ପ୍ରାୟ ଆମର ସୁନ୍ଦରଗଡ଼େ ଆସୁ ହିଁ ଥିସି, ପ୍ରତି 1.5-2 ମାସେ ଘାଏ ତ ସିଓର କେନ୍ସି ନା କେନ୍ସି ମେଲା ପଡ଼ିଥିବା ହେଇ ଏନକେକେ ଫିଲ୍ଡରେ। ତ ଆଜିର ଏଇ ଛୋଟେ ଭିଡ଼ିଓକେ ଆଶା କରୁଛେ ଆପଣମାନେ ଏନ୍ଜୟ କରିଥିବେ। ଆଉ ଯଦି ଆପଣମାନକେ ଭିଡ଼ିଓ ଭଲ ଲାଗଲା ତ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ଆଉ ଯେନ୍ମାନେ ବି ଆମର ଚ୍ୟାନେଲରେ ନୂଆ ଜୁଡ଼ିଛନ୍, ସେମାନେ ପୁରୁଣା ଭିଡ଼ିଓ ମାନେ ବି ଦେଖବାର୍ ଲାଗି ବିଲକୁଲ ବି ନି ଭୁଲବେ। ତ ମୁଇଁ ବହୁତ ଜଲ୍ଦି ଭେଟିବି ଆପଣମାନଙ୍କର ସାଙ୍ଗେ ଫିର୍ ଆଉ ଗୋଟେ ନୂଆ ଭିଡ଼ିଓରେ। ତ ଜଲ୍ଦି ଟିକେ ଆଜି ଘର ପଲେଇ ଆସିଛେ 8 ବଜେ ଆଗରୁ, ନାଇଁ ତ 8:30 ନି ହେଲେ ମୁଇଁ ଘର ନି ଢୁକେ। ବାକି କାଁ କରବେ, ଥଣ୍ଡା ଏତେ ଲାଗୁଛେ ଯେ ନା ଗାଡ଼ି ଚଲାଲା ବେଲେ ନା ଜଣା ପଡୁଛେ ସେ ଫିଲ୍ଟା ପୁରା। ତ ଛାଡ଼ୁନ୍, ଫେର୍ ବହୁତ ସାରା କଥା ହେମା ଆଉ ଗୋଟେ ନୂଆ ଭିଡ଼ିଓରେ। ଚାଲୁନ୍, ବାଏ ବାଏ।